ଖରା ବର୍ଷା ହଉ କି ଶୀତ୍, ଯାହା ହେଲେ ବି ଆମେ ଓଡ଼ିଆ ଖାଇମୁ ପଖାଲ୍। ସେ ଧନୀ ହଉ କି ଗରିବ୍, ନାଇଁ ଲାଗେ କିଛି ଲାଜ୍। ପଖାଲ୍ ଯୁଡ଼େ ମିଲିଗଲେ ଲାଗୁଥିସି ଆତ୍ମା ଶାନ୍ତି। ଯିଏ ଖାଇଛେ ସେ ଜାନିଛେ ପଖାଲ୍ ଖାଇବାର୍ ମଜା। ଯାହାର୍ ନାଁ ଶୁନଲେ ମୁହୁଁ ଭିତରୁ ଲାହା ପଡ଼ସି ଥିପି, ମାଇନ୍ ମନସା ତୁନ୍ ଶାଗ୍ ସବୁ ତାର୍ ପାସେ ଯାଏସନ୍ ଖପି। ସରି ଯାଏସି ବାସି ପଖାଲ୍, ଚିଟକି ଦେଲେ କଞ୍ଚା ମିର୍ଚା ଆଉ ତାର୍ ବାସ୍ନା, ଆହା ହା ହା। ନୁନ୍ ପିଆଜ୍ ତାର୍ ସାଙ୍ଗେ ହେଲେ ଟିକେ ଚଟକା, ଟମାଟର ବାଇଗନ୍ ହଉ କି ଆଲୁ ଜହ୍ନି ସାଙ୍ଗେ ଆଚାର୍। ସରି ଯାଏସି ବାସି ପଖାଲ୍, ସାଙ୍ଗେ ଥିଲେ ହେଣୁଆ କରଡି ବଡ଼ି ଆଚାର୍। ସେଥିର୍ ଲାଗି ପରେ ମୁଇଁ ଖାଉଛେ ବସିକରି ବାସି ପଖାଲ୍। ଚିଟକା, ଗିରେଲ୍ ଫୁଲ୍, ପିଆଜ୍, ଶାଗ୍ ଭଜା ସାଙ୍ଗେ ଫୁଲ୍ ବଡ଼ି। ହଁ, ଯେତେ ପ୍ରକାର ଥିଲେ ବି ସାଙ୍ଗେ ବଡ଼ି ଯୁଡ଼େ ନି ଥିଲେ କାଏଁ ପଖାଲ୍ ଖାଇବାର୍ ମଜା? ଠିକ୍ କହିଲି ତ ସାଙ୍ଗ? ପଖାଲ ଭାତରେ ଉଲି ଗୁଟେ ହେଲେ ଲାଗୁଥିସି କେଡ଼େ ମଜା। ତୋହର ଲୁଭଲୁଭାନି ଚାଖି ଯେନ୍ତା।